ମତ୍ସ୍ୟଜୀବୀ କୁଟୁମ୍‌କର୍ ହେଉଛେ ବନେ ଲାଭ। ଫି ଦିନ ଡଙ୍ଗା ଥି ଡେମ୍ ଯାଇ ମାଛ୍ ଧରୁଛନ୍। ମାଛ୍ ବିକି ନିଜର୍ ପେଟ୍ ପୁଷୁଛନ୍ ମତ୍ସ୍ୟଜୀବୀ। ଦେଖୁନ୍ ଇ ରିପୋର୍ଟ। ଡେବ୍ରିଗଡ଼ ଅଭୟାରଣ୍ୟନେ ଜମୁଛେ ପର୍ଯ୍ୟଟକର ଭିଡ଼। ଅଭୟାରଣ୍ୟର ହୀରାକୁଦ ଡ୍ୟାମ୍‌ନେ ରହିଛେ ବାଦୁଡ଼ି ଦ୍ୱୀପ, ଯେନ୍ଟା କି ଡେବ୍ରିଗଡ଼ ଅଭୟାରଣ୍ୟକେ ଆସୁଥିବାର ପର୍ଯ୍ୟଟକକେ ବନେ ଆକର୍ଷିତ କରୁଛେ। ହୀରାକୁଦ ବନ୍ଧ ବନାବାର ସମୟାନେ ବିସ୍ଥାପିତ ହେଇଥିବା ସାତ ମତ୍ସ୍ୟଜୀବୀ କୁଟୁମ୍‌କର ଘର ବାଦୁଡ଼ି ଦ୍ୱୀପ ପାଲଟିଛେ। ଫି ଦିନ ନିଜର ମୋଟର ଚଲା ଡଙ୍ଗାନେ ଡ୍ୟାମ୍‌ନେ ମାଛ୍ ବେପାର କରୁଛନ୍। ନିଜେ ଦ୍ୱୀପନୁ ସହରକେ ମାଛ୍ ଆନୁଛନ୍ ତ କେଭେ କେନ୍ତା ବେପାରୀମାନେ ଭିଲ୍ ପହଞ୍ଚିକରି ମାଛ୍ ଘିନୁଛନ୍। ଦ୍ୱୀପନେ ବିଜଲି ନାଇଁ ଥିବାନୁ ସୋଲାର ଲାଇଟ୍ ନାଇଁ ହେଲେ ଲଣ୍ଠନ ବ୍ୟବହାର କରସନ୍। ମୋବାଇଲ ନେଟୱାର୍କ ଲାଗି ଗଛ୍ ଉପରେ ଚଢ଼ସନ୍। ଆଘନୁ ଯିଏ ଯେନ୍ ବେପାର କରୁଥିଲେ ଭିଲ୍ ଦ୍ୱୀପନେ ରହେଲା ଉତାରୁ ସଭେ ମତ୍ସ୍ୟଜୀବୀ ପାଲଟିଛନ୍। ହଁ, ଯେନ୍ତା ବୁଲା କିନ୍ଦରା କରୁଛନ୍ ହେନ୍ତା ସବୁ। ଭଲ୍ ଲାଗୁଛେ ଜାଗାଟା। ହୁଁ। ଇନ ବାଦୁଡ଼ି ରହୁଛନ୍ ବି? ବାଦୁଡ଼ି ବି ଅଛନ୍। ଆଚ୍ଛା, ଇନ କାଣା କାଣା ଏନ୍ତା ଜୀବଜନ୍ତୁ ବୋଲେ ଏନ୍ତା କାଣା ରହୁଛନ୍? ଇହାନି ନା ଆସନ୍, ବାକି ଖରା ମାସେ ଆସନ୍। ଇହାନି ତ ଏବେ ଏଥର ଆନି। ଶୀତ୍ ମାସେ? ହୁଁ, ଥଣ୍ଡା ଥି ହୁଏ। ଥଣ୍ଡା ଯୋଉ ଆରମ୍ଭ ହଉଛନ୍। ହୁଁ, ଏଥର ବଢ଼ତେ ଯିବେ। ମାନେ କେନ୍ କେନ୍ ଲୋକମାନେ ଆଉଛନ୍? ଆମର ଓଡ଼ିଶା ଲୋକ କି ଓଡ଼ିଶା ବାହାରୁ ବି ଏନ୍ତା ଲୋକମାନେ ଆଉଛନ୍? ଓଡ଼ିଶା ବାହାରୁ ବି ଆଉଛନ୍। ମାଛ୍ ବୋଇଲେ ମାଛ୍ ଜାନିକି ରେଟ୍ ଅଛେ 150, 200, କିଛି ନାଇଁ କହ। ଭଲ୍ ଲାଗୁଛେ? ହଁ, ଭଲ୍ ଜାଗା, ଭଲ୍ ଲାଗୁଛେ, ଶାନ୍ତି ଜାଗା ବୋଲିକିରି କହୁଛନ୍। ବାହାରୁ ବାହାରୁ ଲୋକମାନେ ଆଉଛନ୍? ହଁ, ବାହାରୁ ଲୋକ୍ ଆଉଛନ୍। ଆଚ୍ଛା। ଆମେ ଆମର୍ ମେସିନ୍ ଡୁଙ୍ଗାରେ ଯିମୁ। ନିଜରଟା ଅଛି? ହଁ, ନିଜରଟା ଅଛି ଡୁଙ୍ଗା ମାନେ। ସେଥିରେ ଯିବାର କରୁଛନ୍? ହୁଁ, ସେଥି ଯା। ଆଘନୁ ହାଡ଼ଖାଇ ଗାଁ ଥିବାର ଇଠାନେ ଡ୍ୟାମ୍ ବନଲା ସମୟାନେ ଚାରିଆଡୁ ପାଏନ୍ ମାଡ଼ି ଆସଲା। ଗାଁର କିଛି ଜାଗାନେ ପାଏନ୍ ଛୁଇଁ ପାରି ନାଇଁ ଥିବାନୁ ଦ୍ୱୀପ ବନିଗଲା, ଯାହାକେ ଇହାଦେ ବାଦୁଡ଼ି ଦ୍ୱୀପ ବୋଲି କୁହାଯାଉଛେ। ଦ୍ୱୀପନେ ବାଦୁଡ଼ି ଜହ ରହୁଥିଲା ବେଲେ ଦେଖବାର୍ ଲାଗି ପର୍ଯ୍ୟଟକଙ୍କର ଭିଡ଼ ଜମୁଛେ। ଏନ୍ତା କି ମତ୍ସ୍ୟଜୀବୀ କୁଟୁମ୍ ସାଙ୍ଗେ ପର୍ଯ୍ୟଟକ ପହଞ୍ଚି ମିଲାମିଶା କରୁଛନ୍। ଗଲା ଫେବୃଆରୀ ମାସୁ ବନ୍ୟପ୍ରାଣୀ ବିଭାଗ ଦ୍ୱୀପନେ କେଫେ ଗୁଟେ ଖୁଲିଛେ। ପର୍ଯ୍ୟଟକମାନେ କେଫେନେ ଚା କଫି ସାଙ୍ଗେ ଫ୍ରେଶ ମାଛ୍ ଭଜା ଖାଇବାର ମଜା ନଉଛନ୍। ଆପଣ ଦେଖୁନ୍, ଏଥିରେ ଯଦି ପ୍ୟାକେଜ୍ ବି କରବେ, ଆପଣ 5 କିଲୋମିଟର ସଫାରିର ବି ମଜା ନେଇପାରବେ, ପ୍ଲସ୍ ବୋଟିଂର ମଜା ନେଇପାରବେ। ତାର୍ ସାଙ୍ଗେ ଆପଣ ଯଦି ଆସବେ ଇ ଜାଗାକେ, ରାଗି ଚକୁଲି ରହେବା, ତାୱା ଫିସ୍ ଫ୍ରାଏ ରହେବା, ଲେମନ୍ ଟି, ଚା ଆଉ କଫି ରହେବା। ଯଦି ସନ୍ଧ୍ୟା ଟାଇମ୍‌ରେ ଯଦି ଆଏବେ 3ରୁ 6 ବଜେ ଭିତରେ, ସେନୁ ଆପଣଙ୍କୁ onion pakora plus smoky fees ରହେସି ଆମର୍। ଲେମନ୍ ଟି, ଚା ଆଉ କଫି ରହେବା। ଇନକେ ଆସିକରି, ଇନକେ ମାନେ ଆମର୍ ଷ୍ଟେଟ୍ ଭିତରୁ ବି ଆଉଛନ୍, ଷ୍ଟେଟ୍ ବାହାରୁ ବି ଆଉଛନ୍, ଅଦର କଣ୍ଟ୍ରିରୁ ବି ଆସୁଛନ୍, ଯେନ୍ତା ଜର୍ମାନୀ, ଫ୍ରାନ୍ସ, ଅଷ୍ଟ୍ରେଲିଆ, ସବୁ ଜାଗାରୁ ଆସୁଛନ୍, ଆଉଟ୍ ଅଫ୍ କଣ୍ଟ୍ରିରୁ ବି ଆସୁଛନ୍। ଡେବ୍ରିଗଡ଼ ନେଚର କ୍ୟାମ୍ପନୁ ବାଦୁଡ଼ି ଦ୍ୱୀପକେ ବୋଟ୍ ସହାୟତାନେ ଯିବାର୍‌କେ ବ୍ୟବସ୍ଥା ରହିଛେ। ବୋଟ୍‌ନେ 30 ମିନିଟ୍ ସମୟ ଲାଗିଥିଲା ବେଲେ ଡ୍ୟାମ୍‌ର ମଜା ନଉଛନ୍ ପର୍ଯ୍ୟଟକ। ସମ୍ବଲପୁରନୁ କ୍ୟାମେରା ପର୍ସନ ବାଦଲ ସେନ୍ଦ୍ରିଆ ସାଙ୍ଗେ ମଳୟ ଭୋଇ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।